Welcome to Bansiva Media and subscribe our channel. ତୋର୍ ନଏଦ୍ ବାଗିର୍ ବୁହିଗଲା ବଏସ୍‌କେ ଦେଖଲେ ଲାଗ୍ସି, ତୋର୍ ନଏଦ୍ ବାଗିର୍ ବୁହିଗଲା ବଏସ୍‌କେ ଦେଖଲେ ଲାଗ୍ସି, ଇ ଫଗୁନ୍ ଥି ଆର୍ ଆମ୍ ଗଛେ ବଉଲ୍ ନାଇଁ ଆସିନ, ଆର୍ ଆମ୍ବୁରେ ଥି କୋଇଲି କୁହି କୁହି କରି ନାଇଁ କାନ୍ଦିନ, କୋଇଲି କୁହି କୁହି କରି ନାଇଁ କାନ୍ଦିନ। ତୋର୍ ନଏଦ୍ ବାଗିର୍ ବୁହିଗଲା ବଏସ୍‌କେ ଦେଖଲେ ଲାଗ୍ସି, ଇ ଫଗୁନ୍ ଥିନ୍ ଆର୍ ଆମ୍ ଗଛେ ବଉଲ୍ ନାଇଁ ଆସିନ। ଗାଁ ମୁର୍ସାର୍ ଧର୍ସା ଆରିଥି ଚାଲିଗଲା ବେଲ୍‌କେ ନିସିର୍ଲା ଧାନ୍ ବୁଟାର୍ ତଲେ ତିନ୍ ରଙ୍ଗିଆ ଗନ୍ଧରି ଚନାର୍ ଫୁଲ୍‌ମାନେ ବି ତତେ ଦେଖିକରି ଆର୍ ଲାଜେ ନାଇଁ ହନ୍ନ। ତୋର୍ ନଏଦ୍ ବାଗିର୍ ବୁହିଗଲା ବଏସ୍‌କେ ଦେଖଲେ ଲାଗ୍ସି, ଇ ଫଗୁନ୍ ଥିନ୍ ଆର୍ ଆମ୍ ଗଛେ ବଉଲ୍ ନାଇଁ ଆସିନ। ମୁଇଁ ପେସାରେ ଆଇନଜୀବୀ ଏ, ନିଶାରେ କୁଶଲୀ କବି, କୁଶଲୀ ନାଟୁଆ ଏ। ଆଉ ବଂଶୀଧର ମିଡ଼ିଆରେ ବହୁତ ଜଲ୍ଦି ମୋର୍ ଗୁଟେ ସାକ୍ଷାତକାର ଆଉଛେ। ଇତାକେ ଆପଣମାନେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆପଣଙ୍କର ସବୁକେ ଆମେ ଗ୍ରହଣ କରମୁ, ଯଦି ଆପଣମାନେ ସବସ୍କ୍ରାଇବ୍ କରବେ।